ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତରଫରୁ ଆଜିର ଉପସ୍ଥାପନା କରୁଛେ ଅନନ୍ତ ଗୋପାଲ। ଯେହେତୁ ଦେଖନ୍ ଦର୍ଶକ ବନ୍ଧୁ, ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଦର୍ଶକମାନେ ଦେଖୁଛନ୍, ତ ସେ ଦର୍ଶକମାନକେ ନମସ୍କାର ହେ। ଆଉ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଚାହେଁସି କେନ୍ତା କରି ଦିନକେ ଗୁଟେ ନୂଆ କଳାକାର ଆନମୁ, ଆଉ ଆମର୍ ଚ୍ୟାନେଲ୍ରେ ପ୍ରସାରିତ କଲେ ଦର୍ଶକ ଦେଖିପାରବେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଆଉ କମେଣ୍ଟ ଦେବେ ବୋଲିକରି ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ର ଲୋକ୍ ଆମେ ଚାହେଁସୁଁ, ମାନେ ମୁଇଁ ଉପସ୍ଥାପନା କରୁଛେଁ ଅନନ୍ତ ଗୋପାଲ। ତ ଆଜି ଏନ୍ତା କଳାକାର ପ୍ରତିଭା ଅଛନ୍ ଆମର୍ ସମ୍ମୁଖରେ, ତ ସେ ଆଜ୍ଞାଙ୍କେ ଭେଟ୍ମା। ସେ ଆଜ୍ଞାଙ୍କର ନାଁ ଗାଁ ତ ମୁଇଁ କିଛି ନି ଜାନେ, ଯେହେତୁ ଇଚାପୁରରେ ଆଜି ନାଟଟା ହଉଥିଲା କୋଦୋବେଡ଼ା, ଆଉ ସେନେ ନାୟିକା ଭୂମିକା ଅଭିନୟ କରିଥିଲେ, ଫାର୍ଷ୍ଟ ମେନ୍ ନାୟିକା। ତ ତାଙ୍କର୍ ନାଁ ଗାଁ ତ ମୁଇଁ ନାଇଁ ଜାଣେ, ସେ ଆଜ୍ଞାଙ୍କର ମୁହଁରୁ ଶୁଣମା, ତାଙ୍କର୍ ନାଁ ଗାଁ ଆଉ ତାଙ୍କର୍ ପରିଚୟଟା ଜାଣମା। ନାହିଁ ଦରକାର ଏ ପ୍ରେମକୁ ଜୁହାର, ନାହିଁ ଦରକାର ଏ ପ୍ରେମକୁ ଜୁହାର। ତ ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ତ ଆପଣଙ୍କର ପରିଚୟ ଟିକେ ଆମର୍ ଦର୍ଶକ ବନ୍ଧୁମାନକେ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛେ ପ୍ରତୀକ ଗହିର, ଆର୍ ମୋର୍ ଗାଁ ହଉଛେ ଟିମନପୁର। ଆଜ୍ଞା। ଏଟା ସିନାପାଲି ବ୍ଲକ, ଆଜ୍ଞା। ନୂଆପଡ଼ା ଡିଷ୍ଟ୍ରିକ୍ଟ। ବହୁତ ବହୁତ ସୁନ୍ଦର କଥା ଆଜ୍ଞା, ବହୁତ ସୁନ୍ଦର କରି ଆପଣ ଦର୍ଶକ ବନ୍ଧୁମାନକେ ପରିଚୟ ଦେଇଛନ୍ ଆଜ୍ଞା। ତ ଇ କଳାକାର ଦିଗରେ ମାନେ କେନ୍ ମାଧ୍ୟମରେ ଆପଣ ବାତ୍ଟା ବଢ଼େଇଥିଲେ, ସେ କଥା କହନ୍ କିଛି। ବେଲେ ଆମର୍ ଗାଁ ତି ତ ଗୋଟେ ନାଟ ହଉଥିଲା। ଆଜ୍ଞା। ତ ମୋର୍ ପଡ଼ୋଶୀ ନା, ତାର୍ ଘର୍ ବାବୁ ଗୋଟେ ଏନ୍ତା ମୋର୍ ସାଙ୍ଗ ନା, ଆଜ୍ଞା। ସେ ହିରୋଇନ୍ କରିଥିଲା ସେନ। ଆଜ୍ଞା, ଆଜ୍ଞା। ତ ଗୋଟେ ଦିନ ଏନ୍ତା ରିହର୍ସାଲ ହଉଥିଲା, ଚାଲଗା ଦେଖିଛୁ ବେଲା, ଏନ୍ତା ଖରା ଦିନର କଥା, ଆଜ୍ଞା। ଲାଇଟ୍ ପଲେଇଥିଲା, ତ ଚାଲ୍ ଯୁଁ ହେପଟେ ବୋଲିକିନା କହେଲା। ଆଜ୍ଞା। ତ ସେ ବାଟେ ଗଲୁ ଆର୍ ତାପରେ ଦେଖିଲି, ତାପରେ ମୁଇଁ ଏନ୍ତା ସ୍କୁଲ ମନ୍ଥି ବି ଡ୍ୟାନ୍ସ ମାନେ କରିଥିଲି ନା ହେନ୍ତା। ଆଜ୍ଞା। ତ ଗୋଟେ ଦାସୀ ନେଇଥି, ତ କରିଦେତି ଆଜରେ ଏନ୍ତା ଡ୍ୟାନ୍ସ ମାନେ ବି ତ ଜାନସି ନା, ପଛ୍ ବାଟେ ଏନ୍ତା ଥିବୁ ବୋଲିକିନା କହେଲା। ହଉ ଠିକ୍ ଅଛି କହେଲି। ତାପରେ ଡ୍ୟାନ୍ସ କଲା କର ମୋର୍ ଡ୍ୟାନ୍ସକେ ସବୁ ଲୋକ୍ ପ୍ରଶଂସା କଲେ, ଭଲ୍ ହଉଛେ ବୋଲିକିନା କହେଲେ। ଆଜ୍ଞା। ତାପରେ ତୁଇ ଆମର ଦାସୀ ରୋଲ୍ କର ବୋଲିକିନା କହେଲେ। ହଁ। ମୁଇଁ ଘରକେ ଆନକେ ନାଇଁ ଜଣାବାର ତ ଯେ ମୁଇଁ କରବି ବୋଲିକିନା। ଆଜ୍ଞା। ତାପରେ ହେନ ହଁ କହିଦେଲି ନା, କାଏଁ ଯେ ବେଲେ କଲା ଲାଇନ୍କେ ଯିବାର ତ ମୋର୍ ଆଗ୍ରହ ଅଛି। ଆଗ୍ରହ ଥିଲା ନା କେନ୍ତା। ଆଜ୍ଞା। ତ ସେନ ଦାସୀ ଭୂମିକାରେ ଅଭିନୟ ଅଭିନୟ କଲେ ଆପଣ, ମାନେ ଲୋକର ପ୍ରଶଂସା ବି ଆପଣଙ୍କର ଆସଲା, ଆଉ ସେନେ ଆପଣଙ୍କର ମନଟା ବି ଆଉ ଦ୍ୱିଗୁଣ ହେଲା ନି କି ଆଜ୍ଞା? ତ ଦେଖନ୍ ଆଜ୍ଞା, ସେନେ ଆପଣ ପଢ଼ାପଢ଼ି କରିଥିଲେ ସେ ସମୟରେ? ହଏ, ସେ ସମୟରେ ମୁଇଁ 10 କ୍ଲାସ୍ ପଢ଼ୁଥିଲି। ଆଜ୍ଞା। ଆଉ ସେତେବେଲେ ଏଟା ତିନିଟା ପ୍ରୋଗ୍ରାମ କଲି ଖାଲି ଦାସୀ। ଆଜ୍ଞା। ତ ଦେଖନ୍ ଆଜ୍ଞା, ସେନେ ଦାସୀ ତିନିଟା ପ୍ରୋଗ୍ରାମ କଲା ପରେ ଆଉ କେନେ ଆପଣ ମାନେ ଅଭିନୟ କରବାର୍ ଲାଗି, ମାନେ ନାୟିକା ଅଭିନୟ କରବାର୍ ଲାଗି ଆପଣକେ ସୁଯୋଗ ମିଳିଥିଲା କେନ୍ ନାଟରେ ପ୍ରଥମ କରି? ପ୍ରଥମ କରି ବେଲେ ମୋକେ ତ ସିନାପାଲିରେ ସୁଯୋଗ ମିଳିଥିଲା, ସେକେଣ୍ଡ ହିରୋଇନ। Second heroine. ଦାସୀ ତିନିଟା ଖାଲି ପ୍ରୋଗ୍ରାମ କଲି ନା, 4 ନମ୍ବର ଷ୍ଟେଜ ହିରୋଇନ କଲି। ଆଜ୍ଞା। ସେନ ବି ଗଣେଶ ପୂଜା, ଲକ୍ଷ୍ମୀ ପୂଜା, ଦୁର୍ଗା ପୂଜା କଲି। ଆଜ୍ଞା, ଆଜ୍ଞା। ତାପରେ ବରଗାଁ ନେ କଲି, ଖରିଆର ବରଗାଁ, ଆଜ୍ଞା। ଆମର ଗୁରୁ ହୁକମତ ନାଗେଶ ଲିଖା। ଆଜ୍ଞା, ନମସ୍କାର, ହୁକମତ ଆଜ୍ଞା। ହଁ, ସେମାନେ ଶିଖାଲେ ମକେ। ଆଜ୍ଞା। ଆରୁ ଯାହା ବି ମୁଇଁ ଶିଖିଛେଁ, ଯାହା ବି କରିଛେଁ, ଆଜ୍ଞା। ସବୁ ହୁକମତ ଗୁରୁ ଏଖା ମକେ ଶିଖେଇଛନ୍, ସେମାନେ ଏଖା ମୋର୍ ଗୁରୁ ଏ। ଆଜ୍ଞା, ଆଜ୍ଞା। ଆଉ ସେନ କଲି, ସେନ ବି ଗୋଟେ ବର୍ଷ ପାଖାପାଖି ତ ନେଇ ରହି। ନାଇଁ ରହି। ତାପରେ ବିରାମାଲକେ ଆସଲି, ଆମର ହୁକମତ ଗୁରୁ ଏଖା ମକେ ଆନଲେ। ଆଜ୍ଞା। ବିରାମାଲ ନେ ହିରୋଇନ କଲି। ଆଜ୍ଞା। ତାପରେ ବିରାମାଲ ଗୋଟେ ବର୍ଷ କଲୁ, ତାପରେ ଏନ୍ତା କିଛି କଥା ଲାଗି ନାଟଟା ଭାଙ୍ଗି ଗଲା। ତ ଏବେ କୋଦୋବେଡ଼ା ନେ ଆସିକିନା। ବହୁତ ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆପଣ ସିନାପାଲି ବ୍ଲକରେ କଲେ, ତାପରେ ଆମର୍ ବିରାମାଲରେ କଲେ ଆଜ୍ଞା, ତାପରେ ଏବେ କୋଦୋବେଡ଼ାକେ ଆସିଛନ୍। ତ ଏଣ୍ଟ୍ରି ଗୀତ ଟିକେ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ଶୁଣେଇ ଦିଅନ୍ ଆଜ୍ଞା। ହଉ, ଠିକ୍ ଅଛି। ଯୋଗୀ ଯୋଗ ମୋହିନୀ ଚାରୁ ଚନ୍ଦ୍ର ବଦନୀ କାମିନୀ ସଜନୀ, ସହଚରୀ ମେଳରେ ଢଳି ଢଳି ଆସଇ ମନ୍ତ୍ରୀଙ୍କ ତରୁଣୀ, ମୋର ପାଦର ପାଉଁଜି ସଖୀ ବୋଲ ମାନୁନି, ନାମ ମୋହର ଜ୍ୟୋତି ମୁଁ ଯେ ଗଜଗାମିନୀ, ନାମ ମୋହର ଜ୍ୟୋତି ମୁଁ ଯେ ଗଜଗାମିନୀ। କୁହୁକ ଚାହାଣୀ ବୀଣା ଭାସି, ସୁନ୍ଦରୀ ପଣରେ ଯେହ୍ନେ ଶଶୀ, ମୃଦୁ ମୃଦୁ ହସ ମଧୁଝରା, ଓଠରୁ ଝରେ ଅମୃତ ଧାରା, ମନ ମୟୂରୀ ନ ଦିଏ ଧରା। ସ୍ୱପ୍ନ ଭରା ରଜନୀ, ରାଗ ଭରା ରାଗିଣୀ, କୁରଙ୍ଗୀ ନୟନୀ, ଗାଲେ ଖେଲେ ଭଉଁରୀ, ହସି ଦେଲେ ସୁନ୍ଦରୀ, ମୁକୁତା ମାଳିନୀ। ପ୍ରେମ ସଙ୍ଗୀତ ପରି ମୋ ଅଙ୍ଗ କହେ କାହାଣୀ, ନାମ ମୋହର ଜ୍ୟୋତି, ମୁଁ ଯେ ଗଜଗାମିନୀ। ନାମ ମୋହର ଜ୍ୟୋତି, ମୁଁ ଯେ ଗଜଗାମିନୀ। ବହୁତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର ଲାଗଲା ଗୀତଟା ଶୁଣବାର୍ ଲାଗି। ଆପଣ ଏଇ ବୀରାମାଲ କଲା ପରେ ଏବେ କୋଦବେଡ଼ା କେ ଆସିଛନ୍ ନାଇଁ କି ଆଜ୍ଞା? ଆଜ୍ଞା। ତ ଏଇ କୋଦବେଡ଼ା ନେ କେତେ ମଞ୍ଚ ଖଣ୍ଡେ କଲେନ ଆପଣ? କୋଦବେଡ଼ା ନେ ତ 7 ତାରିଖ ଆମେ ପ୍ରୋଗ୍ରାମ ବାହାରିଛୁଁ। ଆଜ୍ଞା। ଆରୁ 7 ତାରିଖ ନୁ ଫାଷ୍ଟ କରି କରିଛୁଁ ନା। ଆଚ୍ଛା। ଯାହା ଓପନିଂ କଲୁ, ତାପରେ 7 ତାରିଖର ପ୍ରୋଗ୍ରାମ, ଆଉ ଏବେ 28 ତାରିଖ ତ କଣ୍ଟିନ୍ୟୁ ପ୍ରୋଗ୍ରାମ ଅଛି, 7 ତାରିଖରୁ 28 ଥିଲା। ଆଚ୍ଛା ଆଜ୍ଞା, ଗୋଟେ କଥା, ଆପଣ ଏଇ କୋଦବେଡ଼ା ନାଟ କଲା ଓପନିଂ ଦିନ କାଣା ହେଇଥିଲା? ଓପନିଂ ସମ୍ପୂର୍ଣ୍ଣ ତ ନାଇଁ, ବର୍ଷା କାଣା ହେଲା? ହଏ, ଫାଷ୍ଟ ଯେବେ ଓପନିଂ କର୍ମୁ କହେଲୁ, ସେଦିନ ବର୍ଷା ହେଲା ତ ହେଇ ନି ପାରି ନା। ଆଜ୍ଞା। ତାପରେ 2-4 ଦିନ ଛାଡ଼ିକିନା ଓପନିଂ କଲୁ। ଆଜ୍ଞା, ଆଜ୍ଞା। ହଁ। ତ ଇ କୋଦବେଡ଼ାରେ ଆପଣ ରହିକରି ଯେନ୍ ମାନେ ପୁରୁଣା ଆକ୍ଟର ମାନେ ଯେନ୍ ଅଛନ୍, ସେମାନେ ସାଙ୍ଗେ ତାଲମେଲ ଦେଇକରି ଯେନ୍ ଖାପ ଖାଇ କରି ଯେନ୍ ଚଲୁଛନ୍, ତ କେତେ ଖୁସି ଲାଗୁଛେ ଆପଣକେ? ବହୁତ ଖୁସି ଲାଗୁଛେ। ଆଜ୍ଞା। ଆମକୁ ବୀରାମାଲତି ବି ଏନ୍ତା ଖୁସି ଲାଗିଥିଲା, କାଏଁ ଯେ କି ବୀରାମାଲତି ବୀରାମାଲରେ ବହୁତ ଭିକାରୀ ଦୁର୍ଗା ଆଜ୍ଞା ସାଙ୍ଗେ କରୁଥିଲି, ତାପରେ ଆମର ହୁଗ ଗୁରୁ ପଣ୍ଡା ଆଜ୍ଞା, ଆଜ୍ଞା। ଏନ୍ତା ବଡ଼ ବଡ଼ କଳାକାର ମାନେ ଥିଲେ, ଯେନ୍ ମାନକେ କି ଏନ୍ତା ମୁଇଁ ତାକର୍ ସାଙ୍ଗେ କରବାର୍ କାଜେ ସ୍ୱପ୍ନ ଦେଖୁଥିଲି। ଆଜ୍ଞା, ଆଜ୍ଞା। ତ ସେଟା ବି ପୂରଣ ହେଲା। ତାପରେ ମନୋଜ ଦା ସାଙ୍ଗେ କରବାର୍ ଗୋଟେ ଇଚ୍ଛା ଥିଲା। ଆଜ୍ଞା। ତ ମନୋଜ ଦା ମକେ କଣ୍ଟାକ୍ଟ କଲେ ଆଉ ଇ ନାଟକେ ଆନଲେ। ତ ମକେ ବେଶୀ ସପୋର୍ଟ କରୁଛନ୍, କେନ୍ ଜାଗାନେ ଭୁଲ ହେଲା ବେଲେ ବି କହୁଛନ୍ ଯେ ଇ ଜାଗାନେ ଏନ୍ତା ହେଲା ପ୍ରତୀକ, ଇ ଜାଗାନେ ଏନ୍ତା କରବ ବୋଲିକିନା ବହୁତ ସପୋର୍ଟ କରୁଛନ୍, ତାର୍ ବହୁତ ଖୁସି ଲାଗୁଛେ। ଆଜ୍ଞା। ବହୁତ ସୁନ୍ଦର କଥା କହିଲେ ଆଜ୍ଞା, ଯେହେତୁ ପୁରୁଣା ଆକ୍ଟର ମାନ ସାଙ୍ଗେ ଆପଣ ସାମିଲ ହେଇକରି ଆପଣ ଯେନ୍ କରୁଛନ୍ ନାଟକେ, ହଁ। ଆଉ ଦର୍ଶକ ମାନକେ ଯେନ୍ ଦେଖଉଛନ୍, ତ ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ଦେଖୁନ୍ ଆଜ୍ଞା, ଆଉ ଗୋଟେ କଥା, ଆପଣ ଜଣେ ପୁରୁଷ ପିଲା, ହଁ। ତ ନାରୀ ଭୂମିକା କରବାଟା ମାନେ କେତେ ଡିଫିକଲ୍ଟ ନା ସହଜ, ସେ କଥା କିଛି କହୁନ୍। ବିଲକୁଲ ସହଜ ନିସେ ଆଜ୍ଞା, ଏଟା ବହୁତ ଡିଫିକଲ୍ଟ। ଆଜ୍ଞା, ଆଜ୍ଞା। କାଏଁ ଯେ ଏବେ ଗୋଟେ ଲେଡିଜ୍ ରୋଲ୍ କରବ, ଆଜ୍ଞା। ତ ଚାଲି ଚଲନ୍, ତାପରେ କଥାବାର୍ତ୍ତା, ତାପରେ ମେକଅପ୍ ବଗେରା ଏନ୍ତା ସବୁ କିଛି ଗୋଟେ ଟୁକେଲ୍ ହେନ୍ତା କରବାକେ ପଡୁଛି। ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର କଥାଟିଏ ଶୁଣାଇଲେ ଆଜ୍ଞା। ଯେହେତୁ ପୁରୁଷ ଲୋକ ଯଦି ନାରୀ ଭୂମିକା ଅଭିନୟ କରବାକେ ଗଲେ, ଆଜ୍ଞା। କିଛି ଗୋଟେ ନାରୀର ଅନୁସରଣ କରବାର ପଡ଼ବା, ତାର ଚାଲି, ଆଜ୍ଞା। ଚଲଣି, ତାଙ୍କର କଥାବାର୍ତ୍ତା ସେ ଭଳିଆ ନାଇଁ କହେଲେ ଗୋଟେ ପୁରୁଷ ଲୋକ ନାଇଁ ହେଲେ ପୁରୁଷ ଲୋକ ଭଳିଆ ଲାଗ୍ବା କାମ। ଆଜ୍ଞା। ସେଦିନେ ଏଇଟା ଲାଗ୍ବା। ତ ଆପଣକେ ଯେନ୍ ମଞ୍ଚରେ ଦର୍ଶକ ବନ୍ଧୁମାନେ ଦେଖିକରି କେତେ ଖୁସି ହେସନ୍ ଆଜ୍ଞା? ମତେ ତ ଲାଗ୍ସି ଯେ ଦର୍ଶକ ମାନକେ ମୁଇଁ ଖୁସି କରି ପାରୁଛେଁ, ହେନ୍ତା ଲାଗୁଛେ। ଆଜ୍ଞା। ମାତ୍ର ଫିର୍ ବି ମୁଇଁ ଗୋଟେ ଛୋଟିଆ କଳାକାର, ମକେ ନାଟ୍ୟ ଜଗତକେ ଆଏଲାଟା ବେଶୀ ଦିନ ବି ନାଇଁ ହେଲାର ତା। ଆଜ୍ଞା। ତ ସେଟା ଦର୍ଶକ ମାନେ ଏକା ଜାନବେ ଯେ ମୁଇଁ ଭଲ୍ କରୁଛେଁ କି ନାଇଁ ଯେ, ସେଟା ଦର୍ଶକ ମାନେ କମେଣ୍ଟ ମାଧ୍ୟମରେ ଜଣାବେ ଯେ ମୁଇଁ ସେଟାକେ ଜାଣବି। ଆଉ କେନ୍ ଜାଗାନେ ଯଦି ଭୁଲ ତ୍ରୁଟି ଥିବା ତ ସେଟାକେ ମୁଇଁ ସୁଧରାବାକେ ଚେଷ୍ଟା କରବି। ତ ବହୁତ ସୁନ୍ଦର କଥା ଆଜ୍ଞା। ତ କଥା କଥା ଟିକେ ବହୁତ ହେଇଗଲୁ। ତ ଆଉ ଗୋଟେ ଗୀତ ଅଛେ ବେଲେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ ଆଜ୍ଞା। ମାନେ ଏଣ୍ଟ୍ରି ଗୀତ ତ ଆପଣ ଶୁଣେଇ ଦେଇ ସାରିଛନ୍, ତ ମିଲନ ସିନ୍‌ର ଗୀତ ଗୋଟେ ଶୁଣେଇ ଦିଅନ୍ ଆଜ୍ଞା। ମିଲନ ସିନ୍‌ର ଗୀତ ଗୋଟେ ଶୁଣେଇ ଦଉଛେଁ। ଆଜ୍ଞା। ହେ ହେ ହୋ ଆହା ଆ। କଇଁ ତ ଝୁରିବ, ଝୁରି ଝୁରି ସେ ଶୁଖିବ, ଯେତେ ଖୋଜିଲେ କି ତା ମନ ପାଇପାରିବ କି ସେ ଜହ୍ନ ଦୂର ଆକାଶେ? ଆରା ରା ରା ଆ, ଦୂର ଆକାଶେ ଜହ୍ନ ସିନା ଉଇଁଛି, କଇଁ କି ତାକୁ ପାଇ ପାରିଛି, ହାୟ, କଇଁ କି ତାକୁ ପାଇ ପାରିଛି? ଓୟ, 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 ମିଛ ସପନ, ଆରା ରା ରା ରା, ମିଛ ସପନ ଆଉ ଦେଖିବି କାହିଁକି? ମନକୁ ମୋର ବାନ୍ଧି ରଖୁଛି, ହାଏ, ମନକୁ ମୋର ବାନ୍ଧି ରଖୁଛି। ଆକାଶେ, ଦୂର ଆକାଶେ ଜହ୍ନ ସିନା ଉଇଁଛି। ବହୁତ ସୁନ୍ଦର ଲାଗଲା ଆଜ୍ଞା। ଆମର ଦର୍ଶକ ବନ୍ଧୁମାନେ ତା ସହିତ ବହୁତ ସୁନ୍ଦର ଲାଗୁଛେ ଏଇ ଗୀତ ଶୁଣିକରି। ତ ଏଇ ଗୀତଟା କିଏ ଲେଖିଛନ୍ ଆଜ୍ଞା? ଇ ଗୀତଟା ଲେଖିଛନ୍ ଆମର ଗୁରୁ ରୋହିତ ନାଗେଶ। ରୋହିତ ନାଗେଶ? ଆଜ୍ଞା। ଆଜ୍ଞା, ନମସ୍କାର। ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣ ଗୀତ ଶୁଣେଇଦେଲେ ମିଲନ ସିଂର। ଆଜ୍ଞା। ତ ଇ କୋଦବେଡ଼ା ନାଟକେ କିଏ ଲେଖିଛନ୍ ଆଉ ତାର ନାଟର ନାଁ କାଣା ଆଜ୍ଞା, ସେଟା କହନ୍। ଆଜ୍ଞା, କୋଦବେଡ଼ା ନାଟକେ ଲେଖିଛନ୍ ଆମର ଗୁରୁ ରୋହିତ ନାଗେଶ। ମିତ ବାବାକେ ନମସ୍କାର। ଆଉ ନାଟର ନାଁ ହେଲା ଭଲ ମଣିଷକୁ ବଞ୍ଚିବା ମନା। ବଞ୍ଚିବା ମନା, ନାଇଁ କି? ଆଜ୍ଞା। ତ ବହୁତ ସୁନ୍ଦର ଲାଗଲା ଆଜ୍ଞା। ତ ସେନର ଗୀତ ପଦେ ତ ଆମର ଦର୍ଶକ ବନ୍ଧୁମାନକେ ନାଇଁ ଶୁଣାଲ ଆଜ୍ଞା, ଇ କୋଦବେଡ଼ା ନାଟକର। ତ ସେନର ଗୀତ ପଦେ ଆମର ଦର୍ଶକ ବନ୍ଧୁମାନକେ ଟିକେ ଶୁଣେଇ ଦେନ୍ ଆଜ୍ଞା। ଆଉ ଗୋଟେ ଶୁଣେଇ ଦେଉଛେ, ଯେନ୍ଟା କି ଫୁଲ ବନକେ ବୁଲିଗଲା ବାଲାଟା। ଆଜ୍ଞା, ଆଜ୍ଞା। ଫୁଲ ବନେ ଯିବା ବୁଲି ଲୋ ସଜନୀ, ଫୁଲ ବନେ ଯିବା ବୁଲି। ଫୁଲ ବନେ ଯିବା ବୁଲି ଲୋ ସଜନୀ, ଫୁଲ ବନେ ଯିବା ବୁଲି। ଫୁଲ ଫୁଟି ସଖୀ ମହକି ଗଲାଣି, ଫୁଲ ଫୁଟି ସଖୀ ମହକି ଗଲାଣି। ଜୁଇ ଯାଇ ଚମ୍ପା ମଲ୍ଲୀ ଲୋ ସଜନୀ, ଫୁଲ ବନେ ଯିବା ବୁଲି। ଫୁଲ ବନେ ଯିବା ବୁଲି ଲୋ ସଜନୀ, ଫୁଲ ବନେ ଯିବା ବୁଲି। ଫୁଟିଛେ ମନ୍ଦାର ମାଲତୀ ଟଗର, ଫୁଟିଛେ ହରଗୌରୀ। ଫୁଟିଛେ ମନ୍ଦାର ମାଲତୀ ଟଗର, ଫୁଟିଛେ ହରଗୌରୀ। ବେନିକେ ଝୁଲେଇ, ଖୁସାକେ ସଜେଇ, ବେନିକେ ଝୁଲେଇ, ଖୁସାକେ ସଜେଇ। ଝୁଲୁଥିମା ପଟା ଦୁଲି ଲୋ ସଜନୀ, ଫୁଲ ବନେ ଯିବା ବୁଲି। ଫୁଲ ବନେ ଯିବା ବୁଲି ଲୋ ସଜନୀ, ଫୁଲ ବନେ ଯିବା ବୁଲି। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆମର କୋଦବେଡ଼ା ନାଟକର ଗୀତ ବି ଶୁଣେଇଦେଲେ। ତ ଦେଖନ୍ ଆଜ୍ଞା, ଆପଣ ତ ମାନେ ମିଲନ ସିନ୍ କରସନ୍। ଆଜ୍ଞା। ତ ମିଲନ ସିନ୍ କଲା ବେଲେ ମାନେ ଆପଣମାନକେ ଯେନ୍ ମଞ୍ଚରେ ଟାକି କରି ରହିଥିସନ୍। ଆଜ୍ଞା। ତ ମାନେ କେନ୍ତା ଯାଦୁ ବିଦ୍ୟା ଟିକେ ଦେଖାସନ୍ ଯେ ମିଲନ ସିନ୍ ବେଲେ ଲୋକ୍ ଟାକି କରି ଏନ୍ତା କ୍ୟାମେରା ଧରି କରି କି ମୋବାଇଲ ଧରି କରି ବି ଟାକି କରି ରହିଥିସନ୍ ଆଜ୍ଞା? ସେ କଥା କିଛି ଆମର ଦର୍ଶକ ବନ୍ଧୁମାନେ କହନ୍। ଦେଖନ୍ ଆଜ୍ଞା, ଆମେ ତ ଗୋଟେ ପୁରୁଷ ପିଲା। ଆଜ୍ଞା। ଆଉ ଲେଡିଜ୍ କ୍ୟାରେକ୍ଟର କରୁଛୁଁ। ଆଜ୍ଞା। ତ ଗୋଟେ ହିରୋଇନ ଯେନ୍ତା କି ଗୋଟେ 17-18 ବର୍ଷର ଏନ୍ତା ହେବାର କଥା। ଆଜ୍ଞା। ତ ହେନ୍ତା ଛନ ଛନ, ତାପରେ କାଁଟା ଚଞ୍ଚଳ ଗୋଟେ ନି କୁହାଯାଏସି, ଗଜଗାମିନୀ ଚାଲି, ତାପରେ ହରିଣୀ ଆଖି। ଆଜ୍ଞା। ଏନ୍ତା। ତ ଆଖି ନେ ବି ଇସାରା ମାନେ ଏନ୍ତା ଲଭ୍ ସିନ୍ ଯେନ୍ଟା କି ହିରୋକେ। ଆଚ୍ଛା। ହିରୋକେ ହେନ୍ତା କରବାକେ ପଡ଼ସି, ତାପରେ ଲଭ୍ ସିନ୍ ରୋମାନ୍ସ କରବାକେ ପଡ଼ସି, ତ ସେଟା ମାନକେ ଦେଖିକରି ଏକା ଦର୍ଶକ ମାନେ ଟାକି ରହିଥିସନ୍। ଆଜ୍ଞା। ବହୁତ ସୁନ୍ଦର କଥାଟେ କହିଲେ ଆଜ୍ଞା, ଯେହେତୁ ଲଭ୍ ସିନ୍ ଗୋଟେ ଯୌବନ ସମୟରେ ଯେନ୍ତା ଥିବାର ପଡ଼ସି, ଆଜ୍ଞା। ସେନ୍ତା ମାଧ୍ୟମରେ ଯଦି ଲୟକେ ଲୟରେ, ଓଠକେ ଓଠରେ, ନଜରକେ ନଜରରେ ନାଇଁ ମିଶୁଥିଲେ, ଲୋକଟା ଦେଖିକରି ଖୁସି ନାଇଁ ହବନ୍ ଆଜ୍ଞା। ଆଜ୍ଞା। ତ ସେତ୍କି ଦେଖି ପାରସନ୍ ବୋଲି ଆପଣଙ୍କ ଦେଖବା ଲାଗି ଲୋକ୍ ଟାକି ରହିଥିସନ୍ ଆଜ୍ଞା। ଆଜ୍ଞା। ବହୁତ ସୁନ୍ଦର କଥାଟେ କହିଲେ ଆଜ୍ଞା। ତ ଦର୍ଶକ ବନ୍ଧୁମାନକେ ଆଉ ଯଦି କୋଦଭଟା ଯଦି ଗୀତ ଗୋଟେ ଅଛେ ବେଲେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ ଆଜ୍ଞା। ଆଉ ଗୋଟେ ଗୀତ। ଆଜ୍ଞା। ଆଉ ଗୋଟେ ଗୀତ ଆଜ୍ଞା, ଫାର୍ଷ୍ଟ ଏଣ୍ଟ୍ରିର ସେକେଣ୍ଡ ଗୀତ ଗୋଟେ କହିଦଉଛେ। ଆଜ୍ଞା। ସଖୀ ଲୋ ସରିତା, ଶୁଣ ଲୋ ଲଲିତା, ସେ ଅଭୁଲା ସ୍ମୃତି ଆହା କେଡ଼େ ମିଠା, ଭୁଲି ପାରିବି କେମିତି? ପିଲା ଦିନର କଥା ମନେ ପଡ଼ିଗଲେ ଘୁରି ଯାଉଛି ମଥା, ମନେ ପଡ଼ିଗଲେ ଘୁରି ଯାଉଛି ମଥା। ସଖୀ ଲୋ ସରିତା, ଶୁଣ ଲୋ ଲଲିତା, ସେ ଅଭୁଲା ସ୍ମୃତି ଆହା କେଡ଼େ ମିଠା, ଭୁଲି ପାରିବି କେମିତି ପିଲା ଦିନର କଥା, ମନେ ପଡ଼ିଗଲେ ଘୁରି ଯାଉଛି ମଥା, ମନେ ପଡ଼ିଗଲେ ଘୁରି ଯାଉଛି ମଥା। ବହୁତ ସୁନ୍ଦର ଲାଗଲା ଆଜ୍ଞା। ଯେହେତୁ ଆପଣ ଜଣେ ପୁରୁଷ ପିଲା ହେଇକରି ନାରୀ ଭୂମିକା ଅଭିନୟ କରୁଛନ୍, ନାୟିକା ଭୂମିକାରେ, ଆଉ ଏତେ ଦୂରରୁ ଆସିକରି ଯେନ୍ ଆପଣ କଳାକେ ପ୍ରଚାର ପ୍ରସାର କରୁଛନ୍, ଟିମନପୁରରୁ ଆସିକରି। କଳା ଯଦି ନି ଥିଲା ବେଲେ ଜଣେ ଲୋକ୍ ବି ସେତ୍କି ଆଗ୍ରହ ନି ଥିବା ବେଲେ ବି ତାର୍ କଳାକେ ପ୍ରସାର ପ୍ରଚାର ନାଇଁ କରିପାରେ। ତ ଯେନ୍ ଆପଣ ଯେତେ ଦୂର ଆସିଛନ୍, ଆପଣ ସେତ୍କି ଦୂର ଆସିକରି ଏବେ କଳାଟା ଦେଖଉଛନ୍, ତ ଆପଣ ଏ କଳାକାର ବ୍ୟତୀତ ଆପଣଙ୍କର ଆଉ କେନ୍ କାମ ଧନ୍ଦାମୂଳକ ଅଛେ ଆଜ୍ଞା? ଆଜ୍ଞା, ମୁଇଁ ତ ଘରେ ଟେଲର କାମ ବି କରସି। ଆଜ୍ଞା। ଟେଲର କାମ ବି କରସନ୍? ଆଜ୍ଞା। ଟେଲର କାମ ମାନେ ଟେଲର କାମ କଲା ଦିନ ଟେଲର କାମ କରସନ୍, କାଣା କାଣା ସିଲେଇସନ୍ ଆପଣ? ନାଟରଟା ସିଲାସନ୍ ନା ମାନେ ପ୍ୟାଣ୍ଟ ସାର୍ଟ ସିଲାସନ୍ ନା ଶାଢ଼ୀ ବ୍ଲାଉଜ ସିଲାସନ୍? ସବୁ ସିଲେଇସି ନା ଆଜ୍ଞା। ଆଉ ମୋର୍ ଡ୍ରେସ୍ ପତର୍ ମାନେ ବି ମୁଇଁ ନିଜେ ସିଲେଇସି ନା। ସିଲାସନ୍ ନାଇଁ କି ଆଜ୍ଞା? ଆଜ୍ଞା। ହଉ, ମାନେ ଇ ନାଟ ସରଲା ପରେ ସେ ଟେଲରରେ ମାତବେ ନାଇଁ କି ଆଜ୍ଞା? ଆଜ୍ଞା। ତ ଆପଣଙ୍କର ଘର ପରିବାରରେ କିଏ କିଏ ଅଛନ୍ ଆଜ୍ଞା? ଘର ପରିବାରରେ ମୋର୍ ବାପା ଅଛନ୍, ଆଉ ମୋର୍ ମା, ଆଉ ଗୋଟେ ମୋର୍ ବଡ଼ ଭାଇ। ଇ ଗଲା ବର୍ଷ ମ୍ୟାରେଜ୍ କରିଦେଇଛେ ମୋର୍ ବଡ଼ ଭାଇକେ। Sir, sir. ଆଉ ମୋର୍ ଭାଉଜ ବି ଅଛନ୍। ଭାଉଜ ବି ଅଛନ୍। ଆପଣ କେତେ ନମ୍ବର ଆଜ୍ଞା? ମୁଇଁ 2 ନମ୍ବର ଆଜ୍ଞା। ଆପଣଙ୍କର ଭଉଣୀ? ଭଉଣୀ ନି ନା, ଦୁଇ ଭାଇ। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର କଥା ଆଜ୍ଞା। ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ଘର ପରିବାରର ବିଷୟରେ ବି କିଛି ଶୁଣେଇଦେଲେ। ଆଜ୍ଞା। ତ ଏବେ ବର୍ତ୍ତମାନ କହନ୍ ଆଜ୍ଞା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆସିକରି ଆପଣଙ୍କର ବହୁମୂଲ୍ୟ ମତାମତ ଦେଇକରି କେନ୍ତା ଲାଗୁଛେ ଆଜ୍ଞା? ବହୁତ ଖୁସି ଲାଗୁଛେ ଆଜ୍ଞା। ଆଉ କାଏଁ ଯେ ବେଲେ ଆପଣଙ୍କର ସାଙ୍ଗେ କେବେ ଭେଟ୍ ବି ନାଇଁ ହେଇଥି। ତ ଗୋଟେ ଇଚ୍ଛା ହେଲା, ଆଉ ଗୋଟେ ଉତ୍ସାହିତ ଯେତେବେଲେ କହେଲେ ଏଇଟା ଆମ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆସବ ବୋଲିକିନା, ତ ବହୁତ ଖୁସି ଲାଗଲା। ଆଉ ଏବେ ବି ବହୁତ ଖୁସି ଲାଗୁଛେ ଯେ ଆଜ୍ଞା, ଆପଣକେ ବି ଧନ୍ୟବାଦ ଦଉଛେ, କାଏଁ ଯେ ବେଲେ ମୋର୍ ଲାଗି ଟାଇମ୍ ବାହାର କରି କରି ଭିଡ଼ିଓ ବନାଲେ। ଆଜ୍ଞା। ତ ଆମର ଦର୍ଶକ ବନ୍ଧୁମାନକେ କିଛି କହନ୍। ଦର୍ଶକ ବନ୍ଧୁମାନକେ ଏତ୍କି କହେବାକେ ଚାହୁଁଛେ ଯେ ଦର୍ଶକ ବନ୍ଧୁମାନେ, ମୁଇଁ ତ ଗୋଟେ ଛୋଟିଆ କଳାକାର, ଏବେ ଏବେ ନାଟ୍ୟ ଜଗତକେ ଆସିଛେ, ତ ପ୍ଲିଜ୍ ମକେ ଦୟା କରି ସପୋର୍ଟ କର। ଆଉ କେନ୍ ଜାଗାନେ ଭୁଲ୍ ହେଲେ ସେ ଜାଗାନେ କମେଣ୍ଟ କରବ, ଯେନ୍ଟା କି ସୁଧରାବାକେ ଚେଷ୍ଟା କରମୁ। ଆପଣଙ୍କର ଦୟାରୁ, ଆପଣଙ୍କର ଆଶୀର୍ବାଦ ଥିଲେ ଆମେ ନିଶ୍ଚୟ ଆଗକେ ବଢ଼ମୁ। ଆପଣଙ୍କର ଆଶୀର୍ବାଦ ସବୁବେଲେ ଆମର ଉପରେ ଥାଉ, ଆଉ ଆମେ ଏନ୍ତା ସବକେ କଳା ଦେଖଉଥାଉ। ଆଉ ଆଜ୍ଞାଙ୍କର ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର, ଆଉ କମେଣ୍ଟ ନିହାତି କରବ, ମୁଇଁ କମେଣ୍ଟ ଦେଖିବି। ଆଜ୍ଞାକେ ଭଲ୍ ପାଉଛନ୍, ସେ ଦର୍ଶକମାନେ ନିହାତି କମେଣ୍ଟ କରବେ, ଆଉ ଆମର ଏଇ ଭିଡ଼ିଓ ଯେନ୍ ଛାଡ଼ିଛୁ ସେନକେ ବି ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଆଉ ବେଲ୍ ଆଇକନ୍ ଦବାବାଟା ନାଇଁ ଭୁଲବେ। ତ ଆମେ ଇ ଭଳି ନୂଆ ନୂଆ କଳାକାରକେ ନେଇକରି ଆପଣଙ୍କର ସାମ୍ନାରେ ମାନେ ଫେସ୍ କର୍ମା। ହେଥିପାଇଁ ରହୁଛି ଦର୍ଶକ ବନ୍ଧୁ, ନମସ୍କାର, ଜୟ କଳା।